ସତର ସାପ ନାଇଁ ସେ ହେଲା। ବନଉଛନ୍। ନୁହେଁ, ସତର ସାପ ନୁହେଁ ସେ, ଏଟା ବନଉଛନ୍। ଏ ଦେଖ ସିମ୍ପାଞ୍ଜି। ହଁ, ଛତି, ପନିର। ଛାପ, ଛାପ କେନ୍ତା କରୁଛେ, ଛାପ କେନ୍ତା କରୁଛେ? ଆଁ କରୁଛେ। ଆର୍ କାଁ କରୁଛେ? କାଁ କରୁଛେ? ବାବୁକେ? ଗିଲି ଦେଇଛେ। ବ୍ରହ୍ମଚାରିଣୀ, ଜାନୁଛୁ ତ? ଚାଲ୍, ତୁଇ ହଉଛୁ ବେ ଶଶୁର ପାଉଥିବୁ। ହଁ? ଚନ୍ଦ୍ରଘଣ୍ଟା। ତ ବାପା ନୁ ପଇସା ଆଣିଥିବେ ନା ଦେଇଥିତା। ନା ତ ବର୍ଥଡେଟା। କେତେ ତାରିଖ ବର୍ଥଡେ ଦିନ ଜାଣିଛୁ? କେତେ ତାରିଖ? ଆମେ ସମସ୍ତେ ରେଡି ହେଇ ସାରିଲୁନ। କାଇଁ ଯିବା ଲାଗି ଦିଦି? ଦୋପଲା। ମାମୁ ଗାଁ। ନାଇଁ? ଆମର ନିନି ହେଇଛେ ତାର ନିଜେ ନିଜେ ରେଡି, ହେଲେ ଆମର ବାବୁକେ ମୁଇଁ ପୁରି ଦେଇଛେ। ରେଡି କରି ଦେଇଛେ ଯେ କେନ୍ତା ଗୁଟେ ହେଇଛେ ଯେ ମମି କରିଛ ଯେ କିଛି ନାଇଁ ସର୍ ପାରଲା ବୋଲୁଛେ ତା ଦାଦୁକେ। କେତେ ବଢ଼େ। ଆମର ବାବୁ ଉତିରେ ହଉଛେ ପୁଅ ଜୁଇଁ ତାରଟା। ନା ଉତିରେ ଥେ, ଏଟା ଆସିଛେ ବୋଇଲେ ଉତିରେ ହଉଛେ। ତୁଇ ବି ଉତିରେ ହବୁ ନିନି, ତୋରଟା ସରିଲାନ। ଉଠ, ଉଠ, ମାଖନ ପଡ଼ିଯିବା ଆମ। ସେଟା, ସେଟା। ସେ ନଟା ତ ସେଦିନ ପଡ଼ିଗଲା ଗୁଟେ, ଆର୍ ଫଟକିନା ଫାଟିଗଲା। ହେଟା ଲାଷ୍ଟ ନ ଗୁଟେ ନ ଅଛେ, ଆର୍ ନାଇଁ ନ। ଦେଖ, ଧୀରେ ଧୀରେ ଆନ। ଶୁଖି ସାରିଲାନ। ଧର ବାବୁ। କୁହିଲାନ କେଁ? ହେନ୍ତା, ଠିକ୍ ଅଛେ ତ? କଦ୍ଦୁ। ହଁ। କେତେ କେଜି ହେବା ବାବୁ? ହଁ, 3 କେଜି ବୋଲୁଛି। 6-7 କେଜି ହେବା। ଏ, ହାଜକୁ ନାଇଁ। ସେ ନ ରଖିଦେ, ଉପରେ ରଖିଦେ, ମାଖନ ପାଖେ ରଖିଦେ। ହଁ? ଉଜେ ପାରବୁ କେନ୍ ଦେଖ ତ? ମାଖନଟା ଫଲିଥିଲା। ମୁଁ ବୋଇଲେ ପଡ଼ିଯିବା ବୋଲି କରି ତୁଲି ଦେନୁ। କମ୍ ଓଜନ ଲାଗୁଛି। ନା, ନା, ରଖିଦେ, ହେ ବାଲ୍ଟି ପାଖେ ରଖିଦେ, ହେ ମାଖନ। ଏ, ଫେର୍ ନାହେଲେ ପଡ଼ିଯିବା, ପଡ଼ିବା। ତଲୁ ଧର। ବାଲ୍ଟି ଗୋଟେ ଦେ। କମ୍ ଓଜନ ତ ଅଛି ଗୋ। ମାନସୀ, ହଁ? ମଶା ଗୁଟେ ଏତେ ପୁରା ପାସ୍। ଆର୍ କାଣା ଦେଖିଛୁ ମତେ ସେ ଜଣେ। ଭଲ୍ ହେଇଛେ ଏକ୍ଜାମ। 82, 83 ମାର୍କ ଆଇବା, 85 ଯା। ଏଟା ଏବେକା ବାହାରୁଥିଲୁ ମୋର୍ ମା ଘରକେ ଯିବାର୍ ଲାଗି। ଏବେକା ନେଇ ଆସଲା ମୋର୍ ଭାଇ। କେତେ ଚାର୍ଜ କରିନେବ ଏନେ? ଆଜି ସମ୍ବଲପୁରିଆ ହିରୋଇନ ଟା ଦେଖୁଛୁ? ଯେନ୍ତା ବି ହିରୋ, ସମ୍ବଲପୁରିଆ ହିରୋଇନ। ବସା, ବସା। କାଁ କାଣା ଭୁଲନ କେଁ? ଏଟା ଜୁନ୍ତିଆର୍ ଲାଗି ମୋର୍ ଭାଇ ନେଇ ଆସିଥିଲା ବୋଲେ ଯାଉଛୁଁ, ଆଉ ଖମସିରିପାଲିରେ ହେନ୍ତା ଟିକେ କିଛି କିଣବାର୍ ଅଛେ। ଏ, ତୋର୍ ଦିଦି, ଏଟା ତମ ଘର୍ କେ ବଲ୍ ତ। ଏ, ତୋର୍ ଦିଦି। ଚକୋଲେଟ୍ ଆନି ଦେଇଛେ ମୁଇଁ। ନେ। ଜାନୁ ଯା। ଜାନୁ ଯା ବେଟା, କେନ୍ ମୁଁ ଯିମୁ। ମଙ୍ଗଳବାର। ସ୍ୱାଗତିକା ଏଟା ବଲାଙ୍ଗୀରରୁ ଆସିକରି ପହଞ୍ଚିଛନ୍। ଦାଦା ନେଇ ଆସିଲେ, ଘରୁ ଆସିବେ ବୋଇଲେ ଯିବେ, ଏଟା ତାକର୍ ସାଙ୍ଗ ଘରେ ଅଛନ୍ ବୋଇଲେ ମିଠା କିନି ଆସିଥିଲୁ ବୋଇଲେ ଏଇନେ ତାଙ୍କୁ ଭେଟ୍ ପଡ଼ଲୁ। ଖମସିରିପାଲିରେ କିଣାକୁଣି କଲୁ ଆଉ ତାପରେ ପଲେଇ ଆଇଲୁ। କିନଲୁ ଯେ ଟିକେ ଲେଟ୍ ହେଲା, ନାହେଲେ ଆମର୍ ଘରୁ ମା ଘରକେ ବେଶୀ ଟାଇମ୍ ନାଇଁ ଲାଗେ, ଅଧା ଘଣ୍ଟା, 45 ମିନିଟ୍ ହେନ୍ତା ଲାଗ୍ସି ଏକା। 20 କିଲୋମିଟର, ହଁ, 20 କିଲୋମିଟର ଆଡ଼େ ହିଁ ହେବା। 20 କିଲୋମିଟରରୁ କମ୍ ସେ ହେବା, ଆଉ ବେଶୀ ନାଇଁ ହୁଏ। ଯେତେବେଲେ କି ବ୍ରିଜ୍ ହେଇଗଲା, ବ୍ରିଜ୍ରୁ ସର୍ଟକଟ୍ରେ ହିଁ ତାମାନେ ପଲେଇ ଆଏସୁଁ, ନାହେଲେ ଆଗରୁ ଅଧିକା ହିଁ ପଡୁଥିଲା। ଓଏ ରେ ଭାଇ ରେ, ମାଂସ ରାନ୍ଧୁଛେ ଗ୍ୟାସରେ ସେ। ମାଂସ ବି ହଉଛେ କେଁ? କାବ୍ୟା, ଧର୍, ମୁଇଁ କେନ୍ତି ଧରି ପାରମି? ଏ, ଲାଜେଇ ଗଲା ତା ଦାଦୁକେ। ନାଇଁ ବୋଲୁଛେ। କାଣା ଏଟା, ଚିକେନ? ଦେଶୀ ଚିକେନ। ଆର୍ କାଣା ବଏଲର ହେଲାନ? ଆମର୍ ନେନେ ଲାଗି ପନିର, ଛତି। ତମେ ଆଉଛ ଯେ ତମର୍ ଲାଗି ହଉଛେ। ହଁ, ଛତି, ପନିର, ଚିକେନ। ନାଇଁ, ଆନିଛୁ, ବାହାର କରିକି ଦେବୁ ବୋଇଲେ କେନ୍ ନା? ଦେ ରେ କାବ୍ୟା, ଦେ, ଏଟାକେ ପାନି ଟିକେ ଦେ ପିଇବା, ଜାନବାର୍ ନାଇଁ। ଦାଦୁ ଏଟା, ଏଟା ଦାଦୁ, କ ପଡ଼ିଗଲା ଦାଦୁ। ପହଞ୍ଚିଲା ପରେ ଏଇଟା ମା ବାଢ଼ି ଦଉଛେ, ଭୁଜା ଆଉ ଚିକେନ ବାଢ଼ି ଦଉଛେ। ବଏଲର ଯେନ୍ଟା କି ଆଗରୁ କଷା ହେଇଥିଲା ଆଉ ନା ଚୁଲିରେ ବସା ହେଇଥିଲା, ଯେନ୍ଟା କି ଦେଶୀଟା ବସା ହେଇଥିଲା। ତ ଆସୁ ଆସୁ ଏଇଟା ଖାଇ ଆସ ବୋଇଲା ଆରୁ ଦଉଛେ। କଟା ବାଢ଼ୁଛୁ? ବାଇଗଣ ଭର୍ତ୍ତା, ଖଟା, ଡାଲି, ଶାଗ, ପନିର। ମୁଇଁ ଖାଇମି ଭାତ। ଦେ। ତୁଇ ମୋର୍ ମା କେ ହେଲେ ତୁଇ ହେନ୍ତା ବଲବୁ, ଦେଖବୁ କାଁ ବଲବୁ? ହାଁ? ତୁଇ ମୋର୍ ମା କେ ହେଲେ କହେବୁ? ଏ, ଏ, ଏ। ନାଇଁ ଉଠ, ଶୋଇଥା, ଉଠଲେ ସେ ଖାଇବା ନ, ନାଇଁ ଉଠ ଏଟାକେ। ଏ ବାବୁ, ଯିବୁ କାଁ? ଚାଲ୍। ଯିମା? ବାଏ ବାଏ। ଯିମା? ମତେ କାନା କିନିଦେବ ପଲଛାଗଡ଼ାରୁ? ଚକୋଲେଟ କିନିଦେବ? ମୁଇଁ ଚକୋଲେଟ ନାଇଁ। ଛାଲି କିନିଦେବ? ଛାଡ଼ି କିନିଦେବ? ଏ ବାବୁ ଚା। ମୁଇଁ ତଲକେ ଯିବାର୍ ନାଇଁ ତାଲିରେ, ଇଆଡୁ ବାରି ପଟୁ ପଟୁ ଆସିକରି। ତଲକେ ଯିବାର୍ ନାଇଁ। କାଣା ବାବୁ, ଯିବା କି ନାଇଁ? ଆ, ଏ ବାବୁ, ଆ। ଆମେ ଯାଉଛୁଁ ପଲସାଗୁଡ଼ା ଏବେକା। ଏ ବାରିଆଡୁ ଯିମା କେଁ? ମୁଇଁ ଘରକେ ଆଜ୍ ଯିବାର୍ ନାଇଁ ଇଆଡ଼େ। ଇଆଡ଼େ ଆଉ ସେ କାଁଥି ଯିମା ଯେ? ଆଁ? ଏଥିରେ ଯିମା? ବାଇକରେ ନାଇଁ ଯାଉ। ଇ ବାବା, ବାବା, ବାବା। ବାଇକରେ ଯିମା କେ ବୋଲୁଥିଲି। ଏ ଦେ, ଏ ଦେ, ଏ ଦେ, ପଡଲା। ଆ, କାନା ଖୁଲବେ? ତାତ୍ ଖୁଲ, ତାତ୍ ପରେ। କାଣା ଗଲା ସେ? ଖାନା ପିନା କଲୁ, ଟିକେ ରେଷ୍ଟ କଲୁ, ଆଉ ଏଟା ତାପରେ 4 ବଜେ ଆଡ଼େ ଆମେ ବାହାରୁଛୁ ପଲସାଗୁଡ଼ାକେ ମାର୍କେଟିଂ ଲାଗି, ଆଉ ବୁଲାବୁଲି କରି କରି ଆସମୁ। ଆସି ନି ପାରୁଛ ଯେ? ଆନ୍। ଗେଜ୍ ପରା ଏବେ। ପହଞ୍ଚି ଗଲୁ ଏବେକା ପଲସାଗୁଡ଼ାରେ। ପପୁ ସୁବ୍ରତ ଲାଗି ସାର୍ଟ କିନୁ ବୋଲେ ସେମାନେ ନିଜେ ବାଛବେ ବୋଲିକରି ଏନୁ ଏକା କିନୁଛେ, ଆଗ ସେନୁ ନାଇଁ ଆନି। ନା, ଡିଜାଇନ ନା, ଡିଜାଇନ ଅଲଗା, କପଡ଼ାଟା ଏଇଟା। ଜୟ ମା ଦୁର୍ଗା। ପୁତ୍ରୀ, ଶୈଳପୁତ୍ରୀ, ଶୈଳପୁତ୍ରୀ, ଫାର୍ଷ୍ଟ ଏଇଟା ଶୈଳପୁତ୍ରୀ। ନମ କରିଦେ। କିଛି କି ନାଇଁ। ବ୍ରହ୍ମଚାରିଣୀ, ଜାନୁଛୁ ତ? ଚାଲ୍। ତୁଇ ହଉଛୁ ବେ ଶଶୁର ପାଉଥିବୁ। ହଁ? ଚନ୍ଦ୍ରଘଣ୍ଟା। ହଁ, ତାପରେ ଏଇଟା କହ। ହଁ, କୁଷ୍ମାଣ୍ଡା। ହଁ, ଠିକ୍, ଆମର ନେନେ ବଢ଼ିଆ ଜାନିଛେ। ନିଜେ ହଉଛେ ନାଇଁ ଜାନବା। ମା ମଙ୍ଗଳା। ତ ବାପା ନୁ ପଇସା ଏମିତି ତୁଇ ଏନେ ଦେଇଥିତା। ଯା, ମାଗି ଆନବୁ। ହଁ? ଚାଲ। ତୋର ବାପା କାଇଁ ଖାଇ ଯାଇଛନ୍ ପରେ କାଣା ଯେ? ଆମକୁ ଛାଡ଼ି କରି। ଆମେ ବି ଖାଇଯିମା। ତମେ କାଣା ଖାଇବ କୁହ? ଆସ। ସତର ସାପ ନାଇଁ ସେ ହେଲା। ବନଉଛନ୍। ନୁହେଁ, ସତର ସାପ ନୁହେଁ ସେ, ଏଟା ବନଉଛନ୍। ଏ ଦେଖ, ସିମ୍ପାଞ୍ଜି ଗୁଟେ ଦେଖ। ଦେଖିଆ, ଏ ଦେ, ଦେ। ହେଟା ମାଙ୍କ ଛୁଆ। ବାଲୁ, ବାଲୁ। କାଣା? ଏ ପୂଜା ପାରେ। ଏଟାକେ ପଇସା କିଏ ନି ଦେବାର୍, ହେଥିର୍ ଲାଗି ନାଇଁ ବଜାବାର୍। ତୁଇ ଯା ବଜେଇ ଦେବୁ। ହଁ, ଇମାନେ ନାଇଁ ବଜନ୍ କାଏଁ ସେ, ଆମକୁ କିଏ ପଇସା ଦେବାର୍ ନି, ଆମେ କାଏଁ ବଜେଇ ଯିମୁ ବୋଲୁଛନ୍। ରାତିରେ ବଜାବେ ଇମାନେ। ଯା ନିକି ଯା। ଫଟୋ ବୁଝା। ଛାପ, ଛାପ କେନ୍ତା କରୁଛେ, ଛାପ କେନ୍ତା କରୁଛେ? ଆଁ କରୁଛେ। ଆର୍ କାଁ କରିଛେ? କାଁ କରୁଛେ? ବାବୁକେ? ଗିଲି ଦେଇଛେ। ବାବୁକେ କରୁଛେ ପରେ। କିଣାକୁଣି ବୁଲାବୁଲି କଲୁ ଆର୍ ଫିର୍ ସେଇଟା ପଲେଇ ଆସ୍ଲୁ ନ ଘରକେ। ଆସୁ ଆସୁ ଫିର୍ ବି ଅନ୍ଧାର ଟିକେ ଟିକେ ହେଇଗଲା। ହେନ୍ତା ନାଇଁ ଫାଡ଼। ତୁଇ ଆଇଁଷିଆ ନି ହୋ, ହାଡ଼େ ଚାଉମିନରେ ଏଟା ଅଣ୍ଡା ଉଣ୍ଡି ପଡ଼ିଛେ, ଏଗ ରୋଲରେ ସବୁ। ନାଇଁ ନିଶା, ନାଇଁ ନିଶା, ଆମେ ନାଇଁ ଖାଉଁ ଆଡ଼ଟା। ଦେ ମତେ ଏଇଟା ଦେ। ଦେ। ଘରେ ଏଇଟା ଥିଲା, ଅର୍ଚ୍ଚନା ରନ୍ଧା ରୁନ୍ଧି କରୁଥିଲା, ଆର୍ ଆମେ ତ ପପି ମୁଇଁ ସମସ୍ତେ ଏଇଟା ଯାଇଥିଲୁ। ଆଉ ଇଆଡ଼େ ତାର୍ ରନ୍ଧା ରୁନ୍ଧି ଅଲରେଡ଼ି ସରି ଆସ୍ଲାନ। ଆଉ କମ୍ ଅଛେ। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଟେକ୍ କେୟାର, ବାଏ ବାଏ ଅଲ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।